ଜୁହାର, ଜୟ ମା ସମଲେଇ। ଆଜି ହଉଛେ ସଣ୍ଡେ। ଆଜି ମୁଇଁ ବାହାରିଛେଁ ମୋର୍ ସେଟଅପ୍କେ ସଫା କରବାର୍ ଲାଗି। ଯେତ୍କି ବି ମଇଲା ଅଛେ ସବୁ ଆଜି ସଫା କରିଦେମା। 2-4 ଦିନ ହେଲାନ ମୁଇଁ ଭିଡ଼ିଓ ନା ବନଉଥାଇ, କାଏଁଯେ କି ଟାଇମ୍ ହିଁ ଦେଇ ନା ପାରୁଥାଇ। ତ ଆଗକେ କଣ୍ଟିନ୍ୟୁ ରହେବା। ଆଉ ଭିଡ଼ିଓକେ ଯେ ଯେ ନୂଆ ଦେଖୁଛ ଆର୍ ଇ ଚ୍ୟାନେଲ୍କେ ଯେ ଯେ ନୂଆ ଆସିଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ, ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିନେବ। ତ ଭିଡ଼ିଓ ନୂଆ ନୂଆ ପୋଷ୍ଟ ହେଲେ ଆପଣମାନଙ୍କର ନୋଟିଫିକେସନ୍ ଯିବା, ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ବେଶୀ ବକ୍ ବକ୍ କରବାର୍ ନାଇଁ ଚାହେଁବାର୍ ମୁଇଁ, ତ ଡାଇରେକ୍ଟ ଚାଲ ଭିଡ଼ିଓ ଷ୍ଟାର୍ଟ କର୍ମା। ତ ହାତେ ଅଛେ ମୋର୍ ଝାଡୁ, ଆଉ ଇଟା କାଣା କହେସନ୍ ଯେ ମୁଇଁ ତ ଜାନି ନାଇଁ। ଚାଲ ଷ୍ଟାର୍ଟ କର୍ମା, ସଫା କର୍ମା। ଆରେ ବାପ ରେ, ଖାଲି ଧୂଆଁ ଧୂଆଁ ହଉଛେ। ସବୁ ଦାନାର ଛାଲି ମାନେ ଏଇଟା। ଉଫ୍, ବାବା, ଧୂଆଁ, ଖାଲି ଧୂଆଁ। ପୁରା ଗୁଟେ ହପ୍ତାର ଏଇଟା ସବୁ ମଇଲା। ଦେଖୁନ୍, ଗୁଟେ ହପ୍ତାର ସବୁ ମଇଲା। ଜାଗା କମ୍ ଅଛେ ତ ମଇଲା ବି କମ୍ ହେବା। ତ 50% ତ ସଫା ହେଇଗଲାନ। ଏସେନ୍ ଆମର୍ ଯେନ୍ ଅଛନ୍ ବର୍ଡସ୍ ମାନେ, ତାଙ୍କର୍ ଭିତରେ କାଣା କାଣା ଅଛେ ମଇଲା, ସେଟା ସବୁ ସଫା କରିଦେମା। ଚାଲ। ବର୍ଡକେ ମୁଇଁ ଦେଇଥିଲି ପାଲଙ୍ଗ ଶାଗ ଖାଇବାର୍ ଲାଗି, ଆର୍ ଭିତରେ ଦେଖୁନ୍ କେତେ କେଚରା ହେଇଛେ, ମତଲବ ଦାନାର ସବୁ ଛାଲି ମାନେ ପଡ଼ିଛେ, ଇଟା ସବୁ ସଫା କର୍ମା ଏଛେନ୍କା। ଫାର୍ଷ୍ଟ ତ ପହଲା ତାର୍ କଭରଟା ଆମେ ଖୁଲମା। ଗୁଟେ ହାତେ ମୋବାଇଲ ଧରିଛେ ଆର୍ ଗୁଟେ ହାତେ ଖୁଲୁଛେ। ମୋବାଇଲ ଧରବାର୍ ଲୋକ୍ ବି ନାଇନ। ଯାହା ବି କରସି ଏକଲା ହିଁ କରିକେ ଲାଗ୍ସି। ତ ପହଲା ଇ ଥାଲିଟା କାଢ଼ିଦେମା, ସରି, ପ୍ଲେଟ୍ଟା। ଇ ପ୍ଲେଟ୍ଟା କାଢ଼ିଦେମା, ଯେନ୍ଟା କି ମଇଲା ଅଛେ ବହୁତ ସାରା। ତ ଧ୍ୟାନ ସେ ପୁରା କାମ କରିକେ ଲାଗ୍ବା ମତେ। ଆଉ ଇ ଭିତରକେ ହାତ ଯିବାଟା ବହୁତ ମୁସ୍କିଲ ହେ। ସଫା ତ କରି ନା ହୁଏ, ଫିର ବି ଟ୍ରାଏ କରୁଛେଁ। ଦେଖିପାରୁଥିବେ କେତେ ଦୁଃଖ। ଯେତ୍କି ବି ମଇଲା ହାତେ ହିଁ ସବୁ ସଫା କରିକେ ଲାଗ୍ସି। ଦେଖୁନ୍ କେତେ ମଇଲା। ଓ ମାଇ ଗଡ୍। ଆଉ ଏଛେନ୍କା ଆମେ ସଫା କର୍ମା ବାବା ବେବି ଯାହା ଖାଇଛନ୍ ସେ ସବୁକେ। ଉଫ୍। ଦେଖିପାରୁଥିବେ କେତେ ଦାନା ଛାଲିଟା। ହେଇଗଲା ସଫା, ତଲେ ବି ସଫା। ତ 70% କାମ ସରିଗଲା। ଏଛେନ୍ ଦେମା ବର୍ଡସ୍ ମାନକେ ଧନିଆ ପତର, ଯେନ୍ଟା କି ବହୁତ ଏନ୍ଜୟ କରିକିନା ଖାଏସନ୍। ଫିଞ୍ଚ ବର୍ଡ ବି ଖାଏସନ୍, ଲଭ୍ ବର୍ଡ ବି ଖାଏସନ୍, ଆମର୍ ବଜିସ୍ ପ୍ୟାରଟ୍ ବି ଖାଏସନ୍। ଚାଲ ଦେମା ଦାନା ଆଉ ଧନିଆ ପତର। ଇଟା ଦେମା ଫିଞ୍ଚ ବର୍ଡକେ, ଯେନ୍ଟା କି ବାବା ବେବି। ଆଉ ଇ ଧନିଆ ପତରକେ ମୁଇଁ କାଟିଦେଲିନ। ଦେଇଦେଲିନ। ଆଗେ ଗୁଟେ ଅଣ୍ଡାର ମତଲବ ଛାଲି ଅଛେ, ସେଟାକେ ବି ଏମାନେ ଖାଏସନ୍, ଯେନ୍ଟାକି ଏମାନଙ୍କୁ ଭିଟାମିନ୍ ମିଲସି। ଆଉ ପାନିଟା ଆମେ ଚେଞ୍ଜ କର୍ମା। ଆଉ ବାକିଟା ଯେନ୍ ରହେଲା, ଆପଣମାନେ ତ ଜାନିଛନ୍, ବାକିଟା କିଏ ଖାଏବେ ଯେ। ଇନ ଦେମା ଆମର୍ ବଜିସ୍ ପ୍ୟାରଟ୍ ଲାଗି, ଆଉ ବାକି ଯେନ୍ ରହେଲା, ଇଟା ଲଭ୍ ବର୍ଡ ମାନଙ୍କର୍ ଲାଗି ଏ ବାକିଟା। ଚାଲୁନ୍, ଲଭ୍ ବର୍ଡ ମାନକୁ ଦେମା। ଲଭ୍ ବର୍ଡ ମାନକୁ ବି ମୁଇଁ ଧନିଆ ପତର୍ ଦେଇଦେଲିନ ଖାଇବାର୍ ଲାଗି, ଆରୁ ସେମାନେ ରେଡ଼ି ହେଇଗଲେନ ଖାଇବାର୍ ଲାଗି ବି। ମୁଇଁ ସାଇଡ୍ ହେଲେ ଖାଇବେ। ଫାଇନାଲି ସବୁ କାମ ସରିଗଲା। ଆପଣମାନେ ଦେଖିପାରିଲେ ମୁଇଁ କେନ୍ତା ସବୁ କାମ କଲି, ଆଉ ଦାନା ପାନି ଆଉ ଧନିଆ ପତର୍ କେନ୍ତା ଖାଇବାର୍କେ ଦେଲି। ତ ଭିଡ଼ିଓ ଏତ୍କି ଥିଲା, ଭିଡ଼ିଓକେ ଏନୁ ହିଁ ଏଣ୍ଡ କର୍ମା। ଦେଖାମା ନେକ୍ସଟ ଭିଡ଼ିଓରେ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର ଭୁଲବେ ନାଇଁ। ଆଉ ଭିଡ଼ିଓ ଯଦି ନୂଆ ଦେଖୁଛନ୍, ଚ୍ୟାନେଲ୍ ଯଦି ନୂଆ ଆସିଛନ୍, ତ ସବସ୍କ୍ରାଇବ୍ କରିନେବେ, ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିନେବେ, ତ ମୋର୍ ନୂଆ ନୂଆ ଭିଡ଼ିଓ ଅପଲୋଡ଼ ହେଲେ ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା। ତ ଦେଖାମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।